ହ୍ୟାଲୋ, ମୁଇଁ ଦେପୁର କହୁଥିଲି, ବିନୟ ପ୍ରଧାନ। କାଲି ଦାଁତପୁର ଅନଲାଇନ୍ କରି ଯାଇଥିଲି। ଅନଲାଇନ୍ କରବାର୍ ନା ତ ଲୋକ ଭରି ଆଣଉଛନ୍ ପୁରା। eKYC କରବାର୍ ଲାଗି ପୁରା ଲମ୍ବା ଲାଇନ୍ ଲାଗୁଛନ୍ ପୁରା ରୋଡ଼ ପତେ। କରି ନି ହେବାର୍, ପୁରା ବହୁତ ଭିଡ଼। ସେନେ ଫେର୍ RI ଅଫିସ୍କେ ଯାଅ ବୋଲଛନ୍, ସେନେ ଫିଲ୍ଅପ୍ କରବ। ଆର୍ ନିଜର ଅଜାର ନାଁ ଯେନ୍ ଥିଲେ ତ ନିଜର ନାତି ପୁତା ଠାନୁ ସବକର୍ ଦସ୍ତଖତ କରି ଆନ ବୋଲଛନ୍। ଖୁବ୍ ଲୋକ୍ ହଇରାଣ କରୁଛେ BJP ସରକାର ଲାଗି। ଆଗରୁ ଏନ୍ତା କଂଗ୍ରେସ ସରକାର ଥିଲା ଯେ କେନେ ସାର୍ ଆନି ଗଲେ ବି କିଛି ଦରକାର ନାଇଁ ପଡ଼ୁଥେ, ମାଡ଼େ ଆନୁଥିଲୁ। ଆର୍ ହେନ୍ତା ଫୁନି ବି ଲୋକମାନେ ଏବେ ଖୁବ୍ ହଇରାଣ ହେଇଯାଉଛନ୍ ପୁରା। ଆଗ ପୁରା ନବୀନ ପଟ୍ଟନାୟକ ବି ବଢ଼ିଆ ଥିଲା, ଆମର୍ ଲାଗି ଭଲ୍ ଥିଲେ। ନବୀନ ସରକାର ବି ବଢ଼ିଆ ଥିଲେ, ବେଟର୍। ଇ ମୋହନ ସରକାର ଆଇଲା ଦିନୁ ଖୁବ୍ ହଇରାଣ ହଉଛନ୍ ପୁରା। ଲୋକମାନେ ବି ହଇରାଣ ହଉଛନ୍, ଆମେ ବି ହଇରାଣ ହଉଛୁଁ। ଆର୍ ଯେନ୍ ଏତେ ଭିଡ଼ ହଉଛନ୍ ଇ ସୋସାଇଟି ନେ, ତ କହିଲେ ନି ସରେ। ଧାନ୍ ବିକବାର୍ ନେ ତ ଲୋକ୍ ହଇରାଣ ହଉଛନ୍ ଏକା। 4 ଦିନ, 5 ଦିନ, 10 ଦିନ ବି ଲାଗି ଯାଉଛେ। ଆରୁ ଯେନ୍ କଟିଂ ଛଟିଂ କରୁଛନ୍, ଯେନ୍ 10 କେଜି, 15 କେଜି କାଟି କରି ନଉଛନ୍, ତ କହିଲେ ନି ସରେ। ଆଗରୁ ତ BJP ସରକାର ଖୁବ୍ କହୁଥିଲା ଯେ ବିନା କଟିଂ ନେ ନେମୁ ବୋଲୁଥିଲା, ଏବେ କେନ୍ତା କଟିଂରେ ନେଲା 10 କେଜି, 15 କେଜି ଲେଖା। ହେଟା ଗୁଟେ କହନ୍, ସରକାରକେ ନିଜେ କହେବାର୍ କଥା। ଲୋକମାନେ ସବୁ ପଦରନ୍ ସରକାରକେ, କାଏଁ ନି ପଦରାବାର୍? ତାପରେ ଆର୍ ଗୁଟେ ଜିନିଷ୍, ଏବେ ଯେନ୍ ସିଷ୍ଟମ୍ କଲା, ଯେନ୍ ନିଜର୍ ନାତି ପୁତି ଯେନ୍ ଦସ୍ତଖତ ବୋଲେ ସବକର୍ଟା କରି ଆନ ବୋଲୁଛେ, ଅନଲାଇନ୍ କରି ଗଲେ ଧାନଟା। ଆମର୍ ଗାଁ ହେଲା ଦେପୁର। କାଲି ମୁଇଁ ବି ଅନଲାଇନ୍ କରି ଯାଇଥିଲି ଯେ ଖୁବ୍ ଲମ୍ବା ଲାଇନ୍ ବୋଲେ ନମିତନ୍, ନାଇଁ ଭାଗି ଗଲି। ତାପରେ RI office ଯାଇଥିଲି, ଖୁବ୍ ଭିଡ଼ ତନ୍। ତ ଲୋକମାନେ କେନ୍ତେ ଗୁଲଗୁଲା ହଉଛନ୍ ବୋଲେ ଧାନ୍ ବିକି ଯିବାର୍ ନେ 4 ଦିନ 5 ଦିନ ଲାଗିଯାଉଛେ, ଅନଲାଇନ୍ କରି ଯିବାର୍ ନେ 4 ଦିନ 5 ଦିନ ଲାଗିଯାଉଛେ ଲୋକକେ। ବୋଲେ କେତେ ଲୋକ୍ ହଇରାଣ ହଉଛେ ସରକାର ଲାଗି। ଆଗ ଏନ୍ତା କିଛି ଆମେ ହଇରାଣ ନାଇଁ ହେଇପାରୁଥାଇ, ଆରାମସେ ଜାଣା ଗଲେ ବି ହେଇଯାଉଥିଲା। ହେ ନବୀନ ପଟ୍ଟନାୟକ ଥିଲେ ବି ଆରାମସେ ହେଇଯାଉଥିଲା। ଏବେ ପୁରା ଇ ସରକାର ଆଇଲାକେ, ମୋହନ ସରକାର ଆଇଲାକେ ଏତେ ପୁରା ହଇରାଣ କରିଦଉଛନ୍, ସେଟା ତ କହିଲେ ନାଇଁ ସରେ। ଇ ଭିଡ଼ିଓକେ ସବୁ ପୁରା ସେୟାର କର, ସବୁଆଡ଼େ ପୁରା ଛାଡ଼, ଭଲ୍ ଲାଗି କହୁଛେ, ଖରାପ ଲାଗି କହୁଛେ ଯେ। ଆରୁ ପୁରା ଲୋକମାନେ ଯେନ୍ ଅନଲାଇନ୍ କରବାର୍ ନେ ଧାନରଟା ଏତେ ହଇରାଣ ହଉଛନ୍। କଳାହାଣ୍ଡିରୁ କହୁଥିଲି, ଭବାନୀପାଟଣା ଆମ ସଦର, ଦେପୁର ଗାଁର ପଞ୍ଚାୟତରୁ, ଦେପୁର ଗାଁ ଆମର୍ ଘର୍, ଦେପୁର ପଞ୍ଚାୟତ। ଆରୁ ଏତେ ହଇରାଣ ହଉଛନ୍ ଲୋକମାନେ, ଆମେ ବି ହଇରାଣ ଯେନ୍ ହଉଛୁଁ, ଏତେ ହଇରାଣ ନାଇଁ କରବାର୍ କଥା ସରକାର। ପୁରା ଇଟା ଯେନ୍ କହେଲା ଯେ ନକଲି ଚାଷୀ, ନକଲି ଚାଷୀ ଆଇଲା କେନୁ? ନିଜର୍ ଜାଗା ଥିଲେ ତ ଆମେ କରୁଛୁଁ ନା, ନକଲି ଚାଷୀ ଆଇଲା କୋଉଠି କହନ୍? ବୋଇଲେ ନିଜର୍ ଜାଗା ନାଇଁ ଥିଲେ ଗୁଟେ ଲୋକ୍ କରିଯିବା ଅନଲାଇନ୍, ଅନଲାଇନ୍ କେନ୍ତା ହେବା? ତ ନକଲି ଚାଷୀ ଆଇଲା କେନୁ? ସରକାରକେ ପଦର। ଯାର୍ଟା ବି ତ ଏବେ ଯେନ୍ଟା ସିଷ୍ଟମ୍ ହେଇଛେ, ସେ ଲୋକମାନେ ହଇରାଣ ହେବାର୍ ଛଡ଼ା ଆର୍ କିଛି ନାଇଁ। ଚାଷୀ ଏକା ହଇରାଣ ହେବା। ବେପାରୀ ତ ଯେନ ବି ବିକବା ଏକା, ଯେନ ବି ସେ ଟୋକନ୍ ନେବାର୍ ବିକବା, ତ ଚାଷୀ ଏକା ଇଟା ହଇରାଣ ହେବା, ଆର୍ ତାର୍ ଛଡ଼ା ଆର୍ କିଛି ନାଇଁ। ଇଟା ଟିକେ ଭଲ୍ କରି ଭିଡ଼ିଓ ଦେଖନ୍, ଆର୍ ମତେ କହନ୍, ସତ୍ କହୁଛେ କି ମିଛ୍ କହୁଛେ। ଆର୍ ମିଛ୍ କହୁଛେ ବୋଲେ ଜାଣା ବି କରନ୍। Bye bye. ମୋର୍ ହେନ୍ତା ବି ୟୁଟ୍ୟୁବ୍ ଚ୍ୟାନେଲ୍ ଥିଲା, କାଲୁ ପ୍ରଧାନ ବ୍ଲଗ୍, ତ ଏଇଟା ମୁଇଁ ବନେଇ କରି ଛାଡ଼ଲି। କାଲି ବି ଖୁବ୍ ହଇରାଣ ହଉଛନ୍ ଲୋକମାନେ ଦେଖିଲି, ହେଥିର୍ ଲାଗି ଏଇଟା ଗୋଟେ ଭିଡ଼ିଓ ବନାସି ବୋଇଲି ଛାଡ଼ୁଛେ ଫେସବୁକ୍ ନେ।